ଆଜି ବୁଲି ଯିମା ଆମେ ଡାଲଖାଇ ପାହାଡ଼। ଡାଲଖାଇ ପାହାଡ଼। ବଲାଙ୍ଗୀର ଜିଲ୍ଲାନୁ ଝାରମୁଣ୍ଡାକେ ଆସଲେ, ଇଟା ବଙ୍ଗୋମୁଣ୍ଡା ବ୍ଲକ୍ କେଁ ଯେ? ନାଇଁ ଆଜ୍ଞା, ବ୍ଲକ୍ ନାଇଁ, ଆମର ଲୁଇସିଙ୍ଗା ବ୍ଲକ୍। ଲୁଇସିଙ୍ଗା ବ୍ଲକ୍, ଲୁଇସିଙ୍ଗାରୁ ଆର୍ 12-13 କିଲୋମିଟର ଗଲା ପରେ ଗୁଟେ ପାହାଡ଼ଟେ ପଡ଼ସି, ତାର୍ ନାଁ ହଉଛେ ଡାଲଖାଇ ପାହାଡ଼। ଏ ପାହାଡ଼ରେ ଗିରି ଗୋବର୍ଦ୍ଧନଙ୍କର ପୂଜା ହେସି, ଆର୍ ଆସେପାସରେ ଇତାର୍ ଲୋକେସନ୍‌କେ ଦେଖୁନ୍, କେତେ ବଢ଼ିଆ ଅଛେ ପୁରା ଲୋକେସନ୍। ଦେଖୁନ୍, ଉପରେ ଯଦି ଠିଆ ହେଲେ ବୋଲେ ସବୁ ଆଡ଼କେ ପୁରା ଦେଖୁନ୍, ନଜାରା କେତେ ବଢ଼ିଆ ଅଛେ। ଆର୍ ତଲକେ ତଲକେ ଆମେ ବି ଯିମା। ଆମେ ବର୍ତ୍ତମାନ ପାହାଡ଼ର ଉପରକେ ଚଢ଼ି ଆସି ସାରିଛୁଁ। ଏବେ ଧୀରେ ଧୀରେ ଆମେ ପାହାଡ଼ର ତଲକେ ବି ଖସମା। ଗୁମ୍ଫା ଯାକେ ଅଛେ, ବହୁତ ଗୁଡ଼ାଏ ଗୁମ୍ଫା ଅଛେ। ମାନଙ୍କର ସବୁ ନଜାରା ଆମେ ଦେଖମା ଧୀରେ ଧୀରେ। ଦେଖୁନ୍, ଚାଲୁନ୍ ଯିମା। ଇତାର ଭିତରେ ଗୁମ୍ଫା ମାନେ ଅଛେ। ଇନେ କୁହାଯାଏସି ଯେ ଗୁଟେ ପୁରୁଣା ବାବାଟେ ପୁରା ରହୁଥିଲେ। ଇନକେ ଚାଲୁନ୍, ଆଜି ଆମେ ବୁଲି ଯିମା। ଚାଲୁନ୍, ଗୁମ୍ଫା ଭିତରକେ ଟିକେ ଦର୍ଶନ କର୍ମା ମହାପ୍ରଭୁଙ୍କୁ। ଏଟା ଆମର ଭାଇମାନେ ବି ସବୁ ବୁଲି ଆସୁଛନ୍, ଦେଖୁନ୍। ଆଉ ବି ଉପରକେ ଯିବା ଲାଗି ପାହାଡ଼ ଅଛେ, କିନ୍ତୁ ମୋର୍ ସାହସ ନାଇଁନ। ଦେଖୁନ୍, ଏଟା ଚାଲିଛେ ଦେଖୁନ୍। ଦୂର ଦୂର ତକ୍ କେତେ ବଢ଼ିଆ ବଢ଼ିଆ ପାହାଡ଼ ଯାକ ସବୁ ଅଛେ। ଯଦି ଦେଖମା ବୋଲେ ଦେଖୁନ୍, ଆଉ ଟିକେ ଜୁମ୍ କରିକି ଆମେ ଦେଖିଦେମା। ନଜାରା ବହୁତ ବଢ଼ିଆ ହେ। ଚାଲିଛେ। ଚାଲୁନ୍ ଗୁମ୍ଫା ଭିତରକେ ଯିମା। ଗୁମ୍ଫା ମାନ ବହୁତଟେ ଅଛେ ବୋଲି ଆମେ ଶୁନିଛୁଁ ବି। ଯାଉଁ। ଧୀରେ ଧୀରେ ଆମେ ଆସି ବସଲୁନ, ଦେଖୁନ୍। ଏ ବାବା, ଇଏ ଦେଖୁନ୍, ଏନେ ଶିବ ବାବାଙ୍କର ମୂର୍ତ୍ତି ସ୍ଥାପନ କରାହେଇଛେ। ଉପରକେ ଯଦି ଆର୍ ଯିମା ବୋଇଲେ ବି, ଚାଲୁନ୍, କେଡ଼େ ଗୁଡ଼େ ଗୁମ୍ଫା ଅଛେ ଦେଖମା। ଉପରକେ ଉପରକେ ଆର୍ ଯିମା, ଚାଲୁନ୍। ଦେଖୁନ୍, ଇଟା ଗୁଟେ ଗୁମ୍ଫା ଅଛେ। ଏଇ ଗୁମ୍ଫାର ନାଁ ହଉଛେ ଅନ୍ଧାର ଘାଟି ଗୁମ୍ଫା। ଗୁମ୍ଫା ଭିତରକେ ବହୁତଟେ ରାସ୍ତା ଅଛେ, ଖାଲି ସାପ୍ କଟିଆକେ ଟିକେ ଡର୍ ଏ, କାରଣ ପୁରୁଣା ରାସ୍ତା ଏ ବୋଲିକି। ଇଟା ଦେଖୁନ୍, କେତେ ବଢ଼ିଆ ରାସ୍ତା ଅଛେ। ଏ ରାସ୍ତା, ଏଇଟା ଗୁମ୍ଫାର ନାଁ ହଉଛେ ଅନ୍ଧାର ପାଟ ଦେବୀଙ୍କ ଗୁମ୍ଫା। ଇ ଭିତରକେ ଗଲେ ଆମେ ଅନ୍ଧାର ପାଟ ଦେବୀଙ୍କୁ ଦର୍ଶନ କର୍ମା। ଆଉ ଆର୍ ଇଫାଲୁ ଫେର୍ ଆଗକେ ଆଗକେ ଯଦି ଯିମା ବୋଇଲେ ଦେଖୁନ୍, ଇନେ ବି ଗୁଟେ ଗୁମ୍ଫା ଅଛେ, ଇନେ ବି ଭଗବାନଙ୍କର ଦର୍ଶନ କରୁନ୍। ଇନୁ ଆର୍ ଥରେ ଯଦି ଆଗକେ ଯିମା ବୋଇଲେ ଦେଖୁନ୍ ନଜାରା। ଏଟା ଗୁଟେ ମିଶନ ସ୍କୁଲ ଏ, ଇଂଲିଶ ମିଡିୟମ ମିଶନ ସ୍କୁଲ। ଏ ପାଖ ପାଖରେ ବହୁତଟେ ଜଙ୍ଗଲ ଅଛେ। ଇନର୍ ନଜାରା ବହୁତ ସୁନ୍ଦର ଅଛେ। ଇନକେ ଚାଲ, ଆମେ ବୁଲି ଯିମା, ଚାଲ। ଆର୍ ଆଗକେ ଆଗକେ ବହୁତଟେ ଅଛେ, ଦେଖୁନ୍। ଏ ଦେଖୁନ୍, କେତେ ବଢ଼ିଆ ନଜାରା ଅଛେ। ତାର୍ ରାସ୍ତା ବି ମୁଇଁ ଦେଖେଇ ନେବି, କେତେ କେନ୍ତି କରି ଆସ୍ମା ଆମେ ଯେ। ଇଟା ଭାବବେ ଯଦି ବୋଇଲେ ଆମର ପଶ୍ଚିମ ଓଡ଼ିଶାର ଗୁଟେ ଉତ୍ସର୍ଗ ସ୍ଥଳ ଏ। ଭାବବେ ଯଦି ବୋଇଲେ ଦେଖୁନ୍, ଷ୍ଟେପିଂ କଲଚର ଏଗ୍ରିକଲଚର କରାହେଇଛେ ଏଇ ଜାଗାରେ। ହେଟା ଗୁଟେ ବସ୍ତି, ହେଟା ଗୁଟେ ବସ୍ତି। ଦେଖୁନ୍, କେତେ ବଢ଼ିଆ ଜାଗାଟେ। ଏଟା ବି ଲୋକଲୋଚନକେ ଆସବାର କଥା। ଆମର ଇକୋ ଗାଡ଼ି। ଆମେ ବହୁତ ବୁଲି ଆସିଛୁ। ଦେଖୁନ୍, ଆଗକେ ଆଗକେ ଯାଉଁ ଏବେ। ହଉ। ଯାଉଁ, ଇଆଡ଼କେ ଯିମା, ଅଧିଷ୍ଠାତ୍ରୀ ଦେବୀ ଅଛନ୍, ଜୁହାର କରୁନ୍। ଆଗକେ ଆଗକେ ଗଲେ, ତାପରେ ଟିକେ ଲୋୟର ଲେବୁଲରେ ଇନେ ଗୁଟେ ମଣ୍ଡପଟେ କରାଯାଇଛେ, ଇନେ ଗୁଟେ ମଣ୍ଡପଟେ କରାହେଇଛେ। ଆଉ ଧୀରେ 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 ଆମେ ଆହୁରି ନଜାରା ଦେଖାଉଛୁ ଏ ପାହାଡ଼ର। ଏ ପାହାଡ଼ର ନାଁ ଆର୍ ଥରେ କହୁଛେଁ, ଡାଲଖାଇ ପାହାଡ଼। ବଲାଙ୍ଗୀର ଜିଲ୍ଲାର ଲୁଇସିଙ୍ଗା ବ୍ଲକରୁ ଆର୍ 13 କିଲୋମିଟର ଭିତରକେ ଆସଲେ ଝାରମୁଣ୍ଡା ବୋଲି ଗୁଟେ ଜାଗାଟେ ଅଛେ। ଏ ଜାଗାରେ ଦେଖୁନ୍, ନଜାରା ଦେଖୁନ୍। ତ ବଢ଼ିଆ ଲୋକଲୋଚନକେ ଆଣବାର୍ ଲାଗି ବି ଇ ଜାଗାରେ ବହୁତ ବଢ଼ିଆ ପ୍ରୟାସ କରାଯାଇଛେ। ଆର୍ ବର୍ଷକେ ଥରେ ଇ ଜାଗାରେ ଯାତ୍ରା ବି ହେସି। ଇ ଯାତ୍ରାର ଗୋବର୍ଦ୍ଧନ ପୂଜା, ଯେନ୍ଟା କି ଦୀପାବଳିର ପରଦିନ ଇ ଯାତ୍ରାଟା ହେସି। ଏଟା ଦେଖୁନ୍, ଏଟା ମଣ୍ଡପ ଫଣ୍ଡପ କରାହେଇଛେ, କେତେ ବଢ଼ିଆ ଲୋକେସନ୍ ରଖା ହେଇଛେ। ଆଜି ଆମେ ବୁଲି ଆସ୍ଲୁ, ବହୁତ ବଢ଼ିଆ ଲାଗଲା ଇ ଜାଗାକେ। ଆହୁରି ଦୂର ଦୂର ତକ୍ ରାସ୍ତା ଅଛେ। ତାପରେ ଇଟା ହଉଛେ, ଇତାର ନାଁ ହଉଛେ ଡାଲଖାଇ ପାହାଡ଼। ଆପଣଙ୍କୁ ସ୍ୱାଗତ କରୁଛେ। ଦେଖୁନ୍, ଗିରି ଗୋବର୍ଦ୍ଧନଙ୍କର ଦର୍ଶନ କରୁନ୍। ଆରେ ତାପରେ ଇ ଜାଗାରେ ହୁଣ୍ଡାର ଗୁମ୍ଫା ଗୁଟେ ଅଛେ। ଆଗକେ ଯାଉଁ, ଦେଖି ଯିମା ହୁଣ୍ଡାର ଗୁମ୍ଫା ଆଡ଼କେ। ଇଆଡ଼େ ଦେଖୁନ୍ ହୁଣ୍ଡାର ଗୁମ୍ଫା, ଆଉ ଆଗକେ ଆଗକେ ବି ରାସ୍ତା ଅଛେ ହୁଣ୍ଡାର ଗୁମ୍ଫାର। ହେଲେ ଗୁମ୍ଫା କେତେ ଯାକ ଯାଇଛେ, କାଁ ଯାଇଛେ, ସେଟାକେ ଟିକେ ଇଏ କରବାର୍ ଲାଗି ଆମକୁ ବି ଟିକେ ଟିକେ ଭୟ ଲାଗୁଛେ। ଫିର୍ ବି ଆମେ ଆପଣଙ୍କୁ ବୁଲେଇ ନଉଛୁ ହୁଣ୍ଡାର ଗୁମ୍ଫା। ସାଡ଼େ ପୁରା ରାସ୍ତା ଯାଇଛେ। ବାବା ଡାଲଖାଇ। ଇଟା ବାବା ଡାଲଖାଇ ପୀଠକୁ ରାସ୍ତା। ଇଟା ବାବା ଡାଲଖାଇଙ୍କର ପୀଠକେ ରାସ୍ତା ଅଛେ। କେତେ ବୁଲମା। ଦେଖୁନ୍। ଦେଶୀ 300। ଏଇ, ଦେଶୀ କୁକୁଡ଼ା 300। ହଉ, ଠିକ୍ ଅଛେ। ହଉ, ରହୁଛୁ ଏଇନା।